ବରଗଡ଼ ଜିଲ୍ଲା ଅନ୍ତର୍ଗତ ସୋହେଲା ବ୍ଲକ, ସୋହେଲା ଥାନାରେ ଆସୁଥିବାର ଲେବଡ଼ି ପଞ୍ଚାୟତର ଚେପଟିବାହାଲ ଗାଁରେ ଗୁଟେ ହୃଦୟ ବିଦାରିତ ଦୁର୍ଘଟଣାଟେ ଘଟି ଯାଇଛେ, ଘଟୁଛେ ତେଲ୍ ଅଭିଯୋଗ ହିସାବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ମାତ୍ର ଜଣେ ବ୍ୟକ୍ତି ଗୁଟେ ଗାଁର ସାମୂହିକ ମୁରା ବନ୍ଧକେ, ଯେନୁ କି ହଜାର ହଜାର ଶହ ଶହ ଆବାଳ ବୃଦ୍ଧ ବନିତା, ମା ମାଉସୀ, ଝିଅ ବୋହୂ, ଦଦା ଭାଇମାନେ ଗଧା ବୁଡ଼ା କରୁଛନ୍। ସରକାରୀ ଦରବାରୀ ହିସାବେ ଜଣେ ଦାନ ଦେଇ ନେଇଛନ୍ 30 ବର୍ଷର ତଲେ, ଆର୍ ସେଟା ସରକାର ଗ୍ରହଣ କରି କରି ତାର ପାଉଁଶ ଘାଟ ମଧ୍ୟ ନିର୍ମାଣ ହେଇସାରିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସେହି ଜାଗାରେ ଜଣେ ବ୍ୟକ୍ତି, ଯେନ୍ଟା ଅଭିଯୋଗ ଆମର ପାଖକେ ହଉଛେ, ରାତି ଅଧରାତି ସୋହେଲା ଥାନାର ଦ୍ୱାରସ୍ଥ ହେଇକରି ଚେପଟିବାହାଲ ଗାଁର ମହିଳା ମା ମାନେ, 20-25 ଜଣ ମହିଳା ମା ମାନେ ଆମର ଅଫିସକେ ଆଇଥିଲେ ଆର୍ ତାକର ସତ୍ୟତା ଆମର ସାମନାରେ ରଖିଛନ୍। ସେଇ କଥା ବି ଆମେ କ୍ୟାମେରାରେ କଏଦ କରିଛୁଁ, ଆପଣମାନଙ୍କର ସାମନାରେ ରହେବା। ତାରପରେ ଟୋଟାଲ ବିଷୟକେ ଆମେ ଯେତେବେଲକେ ଜାନବାରକେ ଚେଷ୍ଟା କରିଛୁଁ, ଥାନାର ସାଙ୍ଗେ ଯୋଗାଯୋଗ କରିଛୁଁ, ସବୁ ପ୍ରକାରର ଆମର ମୋବାଇଲରେ କଏଦ ଅଛେ, ପ୍ରମାଣ ସହିତ ଅଛେ। କିନ୍ତୁ ସେଇ ପ୍ରମାଣକେ ଦେଖାବାର ଆଗରୁ ଆପଣମାନଙ୍କର ସାମନାରେ ଇ ତଥ୍ୟ ଆମେ ରଖୁଛୁଁ ଯେ ଗୁଟେ ବ୍ୟକ୍ତି, ମାତ୍ର ଜଣେ ବ୍ୟକ୍ତି, ଗାଁ ଯାକି ଲୋକ ତାର ବିରୋଧରେ ଗଲେ ବି ସେମାନେ ଅଭିଯୋଗ ଆନୁଛନ୍ ଗ୍ରାମବାସୀ ଯେ ଥାନାକେ ଗଲେ ଥାନା ବାବୁ ନେ ଶୁନବାର, ଜିଲ୍ଲାପାଳ ଅଫିସକେ ଗଲେ ଜିଲ୍ଲାପାଳ ବି ଯଉଛୁ ଚାଲ ବୋଲଛନ୍ ଆର୍ କର୍ଣ୍ଣପାତ ନାଇଁ କରବାର। ମୋର ପ୍ରିୟ ଦର୍ଶକ ବନ୍ଧୁ, ସେଇ କଥା ତହସିଲଦାର, ଆରଆଇକେ କହେଲେ ବି ସେମାନେ ବିଲକୁଲ ନାଇଁ ଶୁନବାର, ତୁମେ ଖିଜନି ଲୋକ ବୋଲିକରି ଆମକୁ କହୁଛନ୍ ବୋଲି ଗ୍ରାମବାସୀ ଅଭିଯୋଗ କରିଛନ୍। ଆମେ ଯେନ୍ ବ୍ୟକ୍ତିର ନାଁରେ ଅଭିଯୋଗ କରିଛନ୍ ତାକର ନିକେ ବି ଯାଇଥିଲୁ, ଆର୍ ଯେନ୍ ଗ୍ରାମବାସୀ ଅଭିଯୋଗ କରିଛନ୍ ଗ୍ରାଉଣ୍ଡ ଜିରୋକେ ଯାଇକରି ଆମେ ସ୍ଥିତିକେ ପରଖିଥିଲୁ। ପ୍ରକୃତ ସତ୍ୟାସତ୍ୟ ଘଟଣା ଆପଣମାନଙ୍କର ସାମନାରେ ରହେବା ମୋର ପ୍ରିୟ ଦର୍ଶକ ବନ୍ଧୁ। ତାର ଆଗରୁ ହାତ ଯୋଡ଼ି କରି ଆପଣମାନକୁ ମୋର ବିନୀତ ଅନୁରୋଧ ରହୁଛେ, ଯେନ୍ ମାନେ ଆମର ଫେସବୁକ୍ ପେଜରେ ଦେଖୁଛନ୍, ଆମର ପେଜକେ ଟିକେ ଦୟା କରି ଫଲୋ କରୁନ୍, ଆର୍ ଯେନ୍ ମାନେ ୟୁଟ୍ୟୁବରେ ଦେଖୁଛନ୍, ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରି କରି ଦୟା କରି ଆମର ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍ ଆର୍ ସେୟାର ଟିକେ କରବେ, ଯେନ୍ଟା କି ପଇସା ଦିଆ ନାଇଁ ଲାଗେ। ଆପଣମାନଙ୍କର ସମର୍ଥନ, ଆପଣମାନଙ୍କର ଆଶୀର୍ବାଦ ଆମର ସାମନାରେ ଅଛେ ବୋଲି ଆମେ ନିଶ୍ଚିତ ଭାବେ ଚିନ୍ତା କରମୁ ଆଜ୍ଞା। ଯେ ଇ ଘଟଣାକେ ନେଇକରି ଆପଣମାନଙ୍କର ସାମନାରେ ଆଉ ଗୁଟେ ତଥ୍ୟ ରଖୁଛେ ଯେ ସତ୍ ଗୁଟେ ଏପରି ଜିନିଷ, ସାତ ତାଲ ପାନି ଯଦି ବୁଡ଼େଇ କରି ରଖମା ବେଲେ ବି ସତ୍ ଦିନେ ନା ଦିନେ ଉପରକେ ଉଠି ଆସବା। ଆର୍ ବନ ଭିତରେ ଯଦି ଥିବା ବେଲେ ବି ମଲି ଫୁଲ ବାଗିର ସତ୍ ଦିନେ କହରିସି। କାଁ କରି ଆଜ୍ଞା, ସତ୍‌କେ ହରାବାର ଲୋକ ଦୁନିଆ ଥୁ ନାଇନ, ଯେ କିଛି ଦିନ ଲାଗି ସତ୍‌କେ ପରେଶାନ କରାଯାଇ ପାରବା, ହଇରାଣ ହରକତ କରାଯାଇ ପାରବା, କିନ୍ତୁ ଅନ୍ତିମ ସମୟକେ ଜିତଟା ସତ୍ ରହି ହେସି। ସତ୍ ସାଙ୍ଗେ ଚଲୁଛୁ। ଲୋକଲୋଚନର ପ୍ରତ୍ୟେକ ଘଟଣା, ଦୁର୍ଘଟଣା, ସତ୍ୟାସତ୍ୟ ସମାଜର ସାମନାରେ ଥୁଇବାର ଆମର କର୍ତ୍ତବ୍ୟ ହେ। ସେଥିର୍ ଲାଗି ଆମର ଚ୍ୟାନେଲର ନାଁ ଦେଇଛୁ ସତ୍ କହେଲେ ଛାତି ଫାଟେ। କିଛି ଲୋକକୁ ବାଧୁଛେ, ଅନେକ ପ୍ରକାରର ଗାଲି ଗୁଲଜ, ପ୍ରଲୋଭିତ, ମାରପିଟ, ମର୍ଡରର ଧମକ ବି ଆମର ନିକେ ଆସୁଛେ। ସବୁ କଥାକେ ଆମେ ଛାତି ଭିତରେ ରଖି କରି ଚଲୁଛୁ। କାଁ କରି ବେଲେ ଆଜ୍ଞା, ଜମିରକେ ନୁହେଁ ମାରୁ ତାହେଲେ ଆମେ ଦର୍ପଣ ଦେଖିଲେ ଇହାଦେ ବି ଆମକୁ ନିରୋଲ ଲୋକ ବାଗିର ଲାଗୁଛେ ଯେ 8 ଆନା ଟଙ୍କାଟେ 10 ପଇସା କେନ୍ସି ଜାଗାରେ କିଏ ବି କହି ନାଇଁ ପାରେ ଯେ ମହେଶ ପଣ୍ଡା କାହାରନୁ 100 ଟଙ୍କା ଲାଞ୍ଚ ଆକାରରେ ନେଇଛେ କି କାହାରନୁ ପ୍ରଭାବିତ ହେଇଛେ କି ତାହାକେ ତାର ସତ୍ୟତା ଲୁକାବାରକେ। ହୁଏତ ମୁଇଁ କହୁଛେ, ଉପରୁ ଯଦି ଭଗବାନ ଉତିରବେ, ସେ ତ ଅନ୍ତର୍ଯାମୀ, ଆମେ ମନୁଷ୍ୟ ତୋੜ କରିକରି ଚଲବାରଟା ଭଲ ନୁହେଁ ସେ ଆଜ୍ଞା। ତଥାପି ଜୀବନର ଶେଷ ନିଶ୍ୱାସ ତ୍ୟାଗ କରବାର ପର୍ଯ୍ୟନ୍ତ ଅନ୍ୟାୟ ବିରୁଦ୍ଧରେ ଆମର ଲଢ଼େଇ ଜାରି ରହେବା। ଆର୍ ଯେନ୍ଟା ସତ୍ ଘଟଣା ସମାଜର ଆପଣମାନଙ୍କର ସାମନାରେ ରହେବା, ସେତ୍କି ବେଲ ତକ୍ ସେ ଲୋକ କିଏ ଆର୍ ସେ ଗ୍ରାମବାସୀ କେନ୍ ମାନେ, ଏଟା ଆମେ ନେକ୍ସଟ ଏପିସୋଡରେ ଦେଖାମୁ। କାଁ କରି ବେଲେ ଭିଡିଓଟା ଲମ୍ବା ହେଇଯିବା। ଆପଣମାନେ ବେଶୀ ଲମ୍ବା ଭିଡିଓକେ ବିଭିନ୍ନ ଦର୍ଶକ ମାନଙ୍କର କମେଣ୍ଟ ହଉଛେ ଯେ ଭିଡିଓ ଟିକେ ବେଶୀ ଲମ୍ବ ନାଇଁ କରୁ। ଆପଣମାନେ ଗୁଟେ ଆଭାସ ଖାଲି ନେଇ ଯାଉନ୍ ଯେ ଚେପଟିବାହାଲ ଗାଁରେ ଗୁଟେ ଛାତି ଥରା ଦୃଶ୍ୟର ଘଟଣାଟେ ଘଟୁଛେ, ଯେନ୍ଟା କି କୌଣସି ଚ୍ୟାନେଲ ବି ନାଇଁ ବାହାର କରାବାର, ପ୍ରଭାବିତ ହଉଛନ୍, ଡରେ ଢୁପେ ନାଇଁ ବାହାର କରାବାର। କିନ୍ତୁ ଆମେ ସତ୍ୟତା ଦେଖାମୁ, ପ୍ରତିଶ୍ରୁତିବଦ୍ଧ ସମାଜର ସାମ୍ନାରେ। ପ୍ରତ୍ୟେକ ପରିବାରର ଭାଇଟେ ପୁଅଟେ ପୁଅ ପୁତ୍ରା ବୋଲି ଆମକୁ ବିବେଚିତ କରୁନ୍ ବୋଲି ଆପଣମାନଙ୍କୁ ମୂଳରୁ ଯେହେତୁ ଆମେ ହାତ ଯୋଡ଼ି କରି ହଉଛୁ ଆଜ୍ଞା। ଆପଣମାନଙ୍କର ସମସ୍ୟା ମୋର ସମସ୍ୟା ହେ। ସବୁବେଲେ ଜୀବନ ଥିବାର ତକ୍ ସତ୍ ସାଙ୍ଗେ ସାଙ୍ଗେ ରହେମୁ। ଆର୍ ସତ୍ୟତା ସମାଜର ସାମ୍ନାକେ ଆଏବା। ଯେତେ ପ୍ରଭାବଶାଳୀ ଲୋକ ହଉ, ଯେଡ଼େ ବଡ଼ ନେତା ହଉ, ଯେତେ ବଡ଼ ପୋଲିସ ଅଫିସର ହଉ କି ଯାଣା ବି ହଉ, ସତ୍ ଆପଣମାନଙ୍କର ସାମ୍ନାରେ ରଖମୁ। ସେଥିର୍ ଲାଗି ଆମର କିରୁଆ ଟାକି କରି ରହୁନ୍, ଭିଡିଓରେ ବନି କରି ରହୁନ୍। ଆସନ୍ତା ଏପିସୋଡରେ ଚେପଟିବାହାଲର ସତ୍ୟତା ଆପଣମାନଙ୍କର ସାମ୍ନାରେ ରହେବା। ଆର୍ ଇ କଥା କହି କରି ମୁଇଁ ରଖୁଛେଁ ଆଜ୍ଞା, ଯେ ହାଇକୋର୍ଟ ଅଛେ, ସୁପ୍ରିମ କୋର୍ଟ ଅଛେ, ଆଉର୍ ଅନେକ ପ୍ରକାର କୋର୍ଟ ଅଛେ, ପୋଲିସ ଅଛେ, ତହସିଲ କୋର୍ଟ ଅଛେ, ଏଡିଏମ କୋର୍ଟ, ଡିଷ୍ଟ୍ରିକ୍ଟ କଲେକ୍ଟରଙ୍କର କୋର୍ଟ ଅଛେ, କିନ୍ତୁ ଆମେ ଭାବସୁଁ ଯେନ୍ ଜନତା ସରକାର ଗଠନ କରି ପାରୁଛେ, ଯେନ୍ ଜନତାକେ ଜନାର୍ଦ୍ଦନ ବୋଲୁଛୁ, ସେହି ଜନତାର କୋର୍ଟରେ ସତ୍ୟତା ଆମେ ରଖମୁ। ଆପଣମାନେ ବିଚାର କରବେ, ନ୍ୟାୟ କାହାର ଅଛେ ଆର୍ ଅନ୍ୟାୟ କାହାର ଅଛେ। ସେତକି ବେଲ ତକ୍ ଆପଣମାନଙ୍କରନୁ ବିଦାୟ ମାଗୁଛେଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।